ଦେଖି ପାରୁଥିବ, ଇଟା ଆମର୍ ଖୁଟନା ପେନ୍‌ର ସେ ବୁଟା ଦାଦାର ଜାଗା ଏ, ଯେନ ସିଲେଇ କାମ ଚାଲସି। ତ ଆଜକା ଅଟୋ ଭଡ଼ା ଭୁଡ଼ି ନାଇନ ଯେତେବେଲେ ମୁଇଁ ଯାଏସି, ସେନ ସମ୍ବଲପୁରୀ ସାର୍ଟ ତିଆର୍ ହଉଛି, ମେସିନ୍ ବି ଇଟା ଦେଖ ତ, ଏ ମେସିନ୍‌ରେ ବସମି, ମେସିନ୍‌ରେ ଆଜ୍ ସିଲାସିଲି କର୍ମା ଆରୁ ଟଙ୍କା 200-300 କମାମା। ଆଡ଼େ ଋଷି ଭାଇ ତାମାନେ ମେସିନ୍ ଟିକେ ସେଟିଂ କରିଦଉଛନ୍। ତ ଇନ କାଣା କି ଦେଶୀ ଯୁଗାଡ଼ ଟାଇପ୍‌ର ଟିକେ ହେଇଛେ, ପଛେ ବେଶୀ ପଇସା ପତର୍ କମାବେ ଇନ ବେଲେ ଭଲସେ ଇଟା ହାରଭେଷ୍ଟର ଫାରଭେଷ୍ଟର ଲାଗିଛେ, ଉପର କରବେ। ତ ସେଟିଂ କରିଦେଲେ ମେସିନ୍। ଆଉ ତାମାନେ ଋଷି ତାମାନେ ଇଟା ପେଷ୍ଟିଂ କରିଦେଲେ ନ ମନ୍ ଲାଗି। ଆରୁ ଦାଦା ହ୍ୱାଇଟ୍‌ଟା ସିଲଉଛନ୍ ଦେଖ, ଏଟା ଦାଦାର ମେସିନ୍, ଇ ଦାଦା ସିଲାସନ୍। ଆର୍ ତ ଦେଖିଥିବ, ଏଟା ଆମେ ସବୁ ସିଲାସିଲି କରସୁଁ। ଓଇନ ସେ ମଣ୍ଟୁ ଭାଇ ଆସନ୍, ମଣ୍ଟୁ ଭାଇ ଆଜକା ଛୁଟିରେ ଅଛେ ସେ। ଏଟା ଗୁଟେ କୁଲର ବି ଖରାପ ହେଇଗଲା ନା, ଦେଖୁଥିବ ଏ କୁଲର ଏଟା ପରଛା ଖରାପ ହେଇଯାଇଛେ। ଏଟା ଦେଖ, ଏଇ କୁଲର ବି ଖରାପ ହେଇଗଲା। ଏଟା ମଣ୍ଟୁ ଭାଇ ସିଲାସନ୍। ଏଟା ଦାଦା ଆମର ସିଲାବେ ଏଇ ମେସିନ୍। ଆଉ ସେ ମେସିନ୍‌ରେ ମୁଇଁ ସିଲାମି ଏଟା, ଏଇ ମେସିନ୍। ଏଟା ମୁଇଁ ସିଲାମି। ଆରୁ ସିନ୍ଦୁର ଭାଇ ତାକର୍ ଆଇରନ୍ କରିବି ଆଜି। ଆର୍ ଯଦି ସିଲାବେ ବେଲେ ଏଟା କର୍ମା। ଦାଦା ଯେତେବେଲେ କଟିଂ କରସନ୍ ବି, ଦେଖ, ଏଟା ନିଜେ ଏଟା କଟିଂ କରିଦେବେ। ମାଷ୍ଟର ବି, କାରିଗର ବି, ସବୁ ଅଲରାଉଣ୍ଡର ତାମାନେ। ଦାଦା, ଆରୁ ଟିକେ ପଚରାମା। ଏ ଦାଦା। ହଁ। ବୋଇଲେ କଟିଂ ସବୁ କରସନ୍ ନି କେଁ? ହଁ, ସବୁ କଟିଂ କରସୁଁ, ସିଲାସୁଁ ବି। ଦୁଇ ଆଡୁ ବୋଲ। ଦୁଇ ଆଡୁ। ତ ଅଲରାଉଣ୍ଡର ନି ହେଲେ ତ ନି ହୁଏ ନି କେଁ? ଏଟା ସବୁ କଟିଂ କରିକି ଥୁଆ ହେଇଛେ ଏଟା। ସମ୍ବଲପୁରୀ ସାର୍ଟ ମାନେ ଖାଲି। ହଏ, ଅନେକ ପ୍ରକାରର ତାର୍ ମାନେ କାମ୍ ହେସି। ଦେଖ, ଇନ ସମ୍ବଲପୁରୀ ସବୁ ଆଇଟମ୍, ଯେନ୍ଟା କି ସାର୍ଟରୁ ନେଇକିରି ଢିଲା କୁର୍ତ୍ତି ଆଉ ବଣ୍ଡି। ନା, ସାର୍ଟ ଢିଲା ହେଟା ବୋଧେ। ଲଗେଇ ଦେଖ, ଢିଲା ଟିକେ ଫିଟିଂ ଟିକେ ଦେଖମା। ଲଗାବ, ଟିକେ ଲଗେଇ ଦେଖବ। ନାଇଁ ଲଗନ। ଏଟା ସେ ଦାଦା ବନେଇଛନ୍ ଢିଲା, ଏଟା ଦେଖ। ଏଟା ତାର୍ ମାନେ ମାର୍କେଟରେ ବର୍ତ୍ତମାନ ଟାଇମରେ ବହୁତ ଚାଲସି। ତ ଆଜି ବନାମା, ମୁଇଁ ବି ଆଜି ସିଲାମି, ବହୁତ ଦିନୁ ନି ସିଲଉଥାଇ। ତ ମୁଇଁ ବି ଆଜି ସାର୍ଟ ସୁଟି ବନେଇ ଦେଖମି, କେତେ ସିଲେଇ ପାରମା ଦେଖମା। ଆର୍ ଦେଖୁଥିବ, ଏଟା ସେ ଆଇରନ୍, ସେନ୍ସର ବାଲା ଆଇରନ୍, ଏଟା ସମ୍ବଲପୁରୀ ଲାଗି ଭଲ୍ ହେସି। ଆର୍ ଏନ ପାନି, ଇଟା ଦେଖୁନ୍ ଜାର୍ ଅଛେ, ଇ ଜାର୍‌ରୁ ପାଏନ୍ ସ୍ପ୍ରେ ହେସି। ସମ୍ବଲପୁରୀରେ ସ୍ପ୍ରେ କରିଦେଲେ ଭଲ୍ ହେସି। ତ ଦାଦା, ଦେଖ, ଟିଚିଂ ଟିକେ କର। ଆଜି ସାର୍ଟ କାମ କର୍ମା, ମତେ ମଜା ଲାଗ୍ବା ଦାଦା ମାନେ ସାଙ୍ଗେ ଏନ୍ଜୟ କରିକିରି ଟଙ୍କା 300-400 ଯାହା ବି ହଉ, 8 ଘଣ୍ଟା ଡ୍ୟୁଟି କର୍ମି। ତାର୍ ଭିତରେ ଯଦି ରିଜର୍ଭ ଫିଜର୍ଭ ଯିମା, ଅଟୋ ଉଟା କିଏ ଡାକବା ବେଲେ ପଲାମା। ବୋର୍ଡ ଫୋର୍ଡ ସେଟ୍ କରିଦେଇଛନ୍। ଏଟା ତାର୍ ମାନେ ସବୁ କାଣା କି ଦେଶୀ ଯୁଗାଡ଼ ଟାଇପ୍‌ର ଟିକେ ଅଛେ, ତେଲେ କାମଟା ଦେଶୀ ଯୁଗାଡ଼ ହିସାବେ କର୍ମା। ରୁଷେନ୍ଦ୍ର ବି ଜଣେ ତାର୍ ମାନେ ମେକାନିକ୍ ବି, ଆରୁ ଯେନ୍ ଦେଖୁଥିବ ତାର୍ ମାନେ ସୁଟିଂ କରି ଆସନ୍, ବିହା ସୁଟିଂ ଫୁଟିଂ, ବଢ଼ିଆ ନଲେଜ୍ ଅଛେ। ମଜବୁରନ୍ କାଁ କରବ, ସବୁ କାମ କରବାର୍ ପଡ଼୍ସି। ଆଜକାଲ୍ ଦୁନିଆରେ ଯଦି ପଇସା ନି କମାମା ତ ଭୁକେ ସିଓର ମରମା, କାଁ ବୋଲଛ? ହେ କି ନି? ହଁ ବୋଇଲେ ରୁଷେନ୍ଦ୍ର ବି ବୁଝବାର୍ ପିଲା ବୁଝି ପାରୁଛନ୍। ତ ରହେନୁ, ଯଦି ଆମର୍ ଭିଡ଼ିଓଟା ଭଲ୍ ଲାଗ୍ବା, କମେଣ୍ଟ ସେକ୍ସନରେ ଟିକେ ଜଣେଇଦେବେ। ଇଟା ଆମର୍ ଖୁଟନା ପେନ୍ ଏରିଆ ଭିତରେ ଦେଖ, ଗୁଟେ ବାହାର୍ ଆଡ଼େ ଦେଖାମା, ଆମେ ଏନ୍ତା ଜାଗାରେ କାମ କରସୁଁ। ଏନ ଦେଖ, ଖଟ୍ ଗୁଟେ ଅଛେ, ଇଟା ଖଟ୍, ଯାହାକି ଝୁମରା ଲାଗଲା ଶୋଇସୁଁ। ଏନ ଚୁଆଁ ଅଛେ, ମୁହଁ କାନ୍ ଧୋଇସୁଁ। ତ ଏନ ଗଛ୍ ଅଛେ ବେଲେ ବହୁତ ଭଲ୍ ଲାଗ୍ସି ଜାଗା। କେବେ କେବେ ଏ ବାଟୁ ରାସ୍ତାରେ ଯଦି ଆସବେ ବୋଲେ ପୁରା ଆମର୍ ବାଘମୁଡ଼ି ଯିବାର ରାସ୍ତା ସେ ଛକେ ଛକେ ଇ ଜାଗା ଅଛେ, ବୁଲି ବୁଲା ଆସବେ। ओके, हो गया सेटिंग।